ହ୍ୟାଲୋ ଫ୍ରେଣ୍ଡସ୍, ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ଫେର୍ ଗୁଟେ ନୂଆ ଭିଡ଼ିଓକେ। ତ ଚାଲୁନ୍ ସାଙ୍ଗମାନେ, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଯୁଡ଼ି ହେଇଥାଉନ୍ ମୋର୍ ସାଙ୍ଗେ ଆଉ ଭିଡ଼ିଓ ଲାଷ୍ଟ ତକ୍ ଦେଖିବେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଟେ କରବେ, ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍ ସବସ୍କ୍ରାଇବ୍ ଟେ କରବେ ଆଉ ଯୁଡ଼ି ହେଇକି ଥାଉନ୍। ଇହାଦେ ଟାଇମ୍ ହେଇଗଲାନ, 8:30 ହେଇଗଲାନ ଆଜିକା। ଆଉ ସକାଲର୍ ସବୁ କାମ୍ ସଲାନ, ଲେଟ୍ ତକ୍ ଉଠଲି ମୁଇଁ। ମୋର୍ ମୁଡ଼୍ କିନି ୱାନ୍ ସାଇଡ଼୍ ଟିକେ କେନ୍ତା ଚିଉଁଛେ, ହେଲେ ଉଠବାର୍ ଲାଗି ଟିକେ ମନ୍ ନାଇଁ ଲାଗୁଥିଲା ଏନି। ତ ଲେଟ୍‌ରେ ମୁଇଁ ଉଠଲି, ସକାଲର୍ ସବୁ କାମ୍ ସାରିକରି ଗେଲି। ଇହାଦେ ଚାଲୁନ୍ ବନାମା ନାସ୍ତା। ଆଉ ମୁହ୍ଲା ଆନିଛନ୍, କେତେଟେ ମୁହ୍ଲା ଅଛେ, ତ ମୁଇଁ ମୁହ୍ଲାର ପିଠାଟେ ବନାମି ଆର୍ ଆପଣମାନଙ୍କର୍ ସାଙ୍ଗେ ବି ସେୟାର କରମି। ଗୁଟେ ଜିନିଷ୍‌ଟେ କିନି ସବୁବେଲେ ଗୁଟେ କରି ଖାଇଲେ ଭଲ୍ ନାଇଁ ଲାଗେ ବୋଲେ ମୁହ୍ଲାର ପିଠା ବି ପୁରା କେନ୍ତା ବିରି ଚକେଲ୍ ବାଗିର୍ ହେସି, ପୁରା ସଫ୍ଟ ହେସି ଆଉ ବଢ଼ିଆ ଲାଗ୍‌ସି। ତ ଯୁଡ଼ି ହେଇକରି ଥାଉନ୍ ମୋର୍ ସାଙ୍ଗେ, ମୁଇଁ ଚାଲୁନ୍ ଚକେଲ୍ ବନାମି ବି ଆର୍ ଆପଣମାନଙ୍କର୍ ସାଙ୍ଗେ ସେୟାର ବି କରମି। ଆଉ ଆମେ ଅଛୁଁ ଆଜି ଦୁଇ ମା ପୁଅ, ଅମନ ଆଉ ମୁଇଁ। ହେଥିର୍ଲାଗି ଲେଟ୍‌ରେ ମୋର୍ ଟିଫିନ୍‌ଟା ହଉଛେ, ନାହେଲେ ତ ଭଲ୍ ନାଇଁ ଲାଗୁଥିଲେ ବି ଉଠିକିରି କଲେଜ୍ ହିଁ ଚଲି। ଚାଲୁନ୍ ଯିମା କିଚେନ୍। ହଁ, ଇଟା ମୁଇଁ ପଲେଇ ଆସ୍‌ଲି କିଚେନ୍‌କେ। ଆଉ ଇଟା ଦେଖୁନ୍, ନେଇଛେଁ ମୁହ୍ଲା ବଡ଼୍ ବଡ଼୍‌ଟା ଦୁଇଟା। ତାପରେ ଇଟା ଅରୁଆ ଚାଉଲ୍ ରାତିରେ ବତୁରେଇ ଦେଇଥିଲି। ତାପରେ ଇଟାକେ ମୁଇଁ କିନି ତାର୍ ଉପରର ଛାଲିକେ ଅଲଗେଇ ଦଉଛେଁ। ଆଉ ଆଜିର୍ ଦିନ୍‌ଟା ନାଇଁ କହେଲିନ ମୁଇଁ, ଦିନ୍‌ଟା ହେଇଛେ ଆଜି ଶନିବାର୍। ଏନ୍ତା ମାସେ ମୁହ୍ଲା ନାଇଁ ଖାନ୍ ବି ବୋଲସନ୍, ବାକି କରିଦେସି ସବୁ ଲୁକେ ଆର୍ ମାନସନ୍ କେଁ, କରିଦଉଛେଁ ଯେହେତୁ ଅଛେ ବୋଲିକରି, ଆର୍ ଫିକ୍ ମାଗା ଘିନି ଆନ୍‌ଲା ଜିନିଷ୍ ବୋଲିକରି କିନି ମୁଇଁ କରିଦଉଛେଁ। ଇ ମାସ୍‌ରେ ନାଇଁ ଖାନ୍ ବୋଲସନ୍, ମୁହ୍ଲା ନାଇଁ ଖାନ୍, ବୁରୁ ନାଇଁ ଖାନ୍ ବୋଲସନ୍, ବାକି ସବୁ ଲୁକେ ତ ନାଇଁ ମାନନ୍। ତ ମୁଇଁ ବନେଇ ଦଉଛେଁ ଏଟା ଚକେଲ୍, ପୁରା ବିରି ଚକେଲ୍ ଯେନ୍ତା ସଫ୍ଟ ହେସି ଆର୍ ଭଲ୍ ଲାଗ୍‌ସି କିନି ନୁନ୍ ଚକେଲ୍, ଇଟା ବି ହେନ୍ତା ବଢ଼ିଆ ଲାଗ୍‌ସି। ତ ଆଲୁକେ ଉପର୍, ସରି, ମୁହ୍ଲାକେ କିନି ଉପରର ଛାଲି ମୁଇଁ ଅଲଗେଇ ଦେଇଛେଁ, ଆଉ ଛୋଟ୍ ଛୋଟ୍ ପିସ୍ କରିକିରି କାଟି ଦଉଛେଁ। କାଁ କରି ବୋଲେ ବଡ଼୍ ପିସ୍ ଧରଲେ ଗ୍ରାଇଣ୍ଡର୍‌ରେ ଧରସି କିନି, ହେଥିର୍ଲାଗି ଛୋଟ୍ ଛୋଟ୍ ପିସ୍ କରିକିରି ମୁଇଁ କାଟି ଦଉଛେଁ। ଆଉ ଇଟା ଜହ ମୁହ୍ଲାର୍ ଜହ ନେବ ଆରୁ ଚାଉଲ୍ କମ୍ ନେଲେ ବି ଭଲ୍ ହେସି। ମୁହ୍ଲା ଜହ, ଚାଉଲ୍ କମ୍, ପିଠଉ ବେଲେ ବି ସଫ୍ଟ ହେବା। ସମାନ ପରିମାଣରେ ଦେଲେ ବି ସଫ୍ଟ ହେସି, କମ୍ ଦେଲେ ବି ସଫ୍ଟ ହେସି, ଭଲ୍ ହେସି। ଯେନ୍ତି ଦେବ, ମୁହ୍ଲାର ବାସ୍ନା ବି ଟିକେ ବିଲକୁଲ୍ ଦିଏନି, ବାକି ଭଲ୍ ଲାଗ୍‌ସି। ତାପରେ ଏଟାକେ ନାଇଁ ମୁଇଁ ଧୁଇ ଧୁଇ କରି ଗ୍ରାଇଣ୍ଡର୍ ଜାର୍‌ରେ କିନି ଦେଇ ଦଉଛେଁ। ଆଉ ଏଟାକେ ଗ୍ରାଇଣ୍ଡର୍ କରି ପୁରା ଚିକନ୍ କରି ଗ୍ରାଇଣ୍ଡର୍ ହେବାର୍ କଥା, ପୁରା ଚିକନ୍ କରି ଗ୍ରାଇଣ୍ଡର୍ କରିଦେମି। ଆଉ ଏଥିରେ ମାଲ୍ ମସଲା ବଏଲେ କିନି, ଇଟା ଅଦା ଖଣ୍ ଖଣ୍ କରି ଗ୍ରାଇଣ୍ଡର୍ କଲା ବେଲ୍‌କେନ ଦେଇଦେମି। ତାପରେ ଗ୍ରାଇଣ୍ଡର୍ କରିକିରି ଆସି ତାପରେ କଥା ଲାଗ୍‌ମା। ଦେଖୁନ୍, ଗ୍ରାଇଣ୍ଡର୍ କରି କରି ମୁଇଁ ପଲେଇ ଆସ୍‌ଲି। ଆଉ ସବୁ ପିଠଉକେ ନାଇଁ କାଏଁ ଗ୍ରାଇଣ୍ଡର୍ ଜାର୍‌ରୁ ମୁଇଁ ଗୁଟେ ଜାଗାକେ ଅଲଗେଇ ଦଉଛେଁ। ଆଉ ଏଥିରେ ମାଲ୍ ମସଲା ବୋଲେ କାଣା ପିସାଲା ବୋଲେ କିନି ମୁହ୍ଲା, ଚାଉଲ୍ ଆଉ ଅଦା ଦେଇଥିନି। ଆଉ ଏଥିରେ ଟିକେ ସୋଢ଼ା ଦଉଛେଁ, କାଁ କରି ବୋଲେ ଏଇଟା ଦରଦ୍ ପିଠଉ, ବାସି ପିଠଉ ହେଲେ କିନି ସୋଢ଼ା ଦିଆ ନାଇଁ ପଡ଼େ। ସ୍ୱାଦ୍ ଅନୁସାରେ ନୁନ୍ ଦେଇ ଦଉଛେଁ, ଯେତେ ନୁନ୍ ଲାଗ୍‌ବାର୍ କଥା। ବାସି ପିଠଉ କାଣା ହେବା କି, ରାତିରେ ପିଠଉ ପିସେଇକି ରଖିଦେଇଥିବ ବୋଲେ କିନି ପୁରା ଫୁଲି ଫୁଲା କିରି ଥିବା। ଆଉ ଇହାଦେ ଦରଦ୍ ଦରଦଟା ନାଇଁ ଟିକେ ଫୁଲେ। ଆର୍ ବାସି ପିଠଉ ଜହ ଟେଷ୍ଟ ଲାଗ୍‌ସି। ବାକି ମୁଇଁ ଭାବି ନାଇଁ ଥାଇ କିନି ବନାମି ବୋଲି, ନାହେଲେ ରାତି ପିଠଉ କରିକିରି ରଖିଥିତି। ଆର୍ ଇହାଦେ ମୁହ୍ଲା ଦରଦ୍ ଦେଇ ଦେଇଥିଲେ ବି କିନି ବଢ଼ିଆଁ ଲାଗ୍‌ସି। ଦରଦ୍ ଦରଦ୍‌ରଟା ଟିକେ କର ଦାନ୍ତେ ଚାବି ହେଲା ହେଲା ବାଗିର୍ ଲାଗ୍‌ସି, ବାକି ଚଲବା, ଭଲ୍ ଲାଗ୍‌ସି। ତାପରେ ଦେଖୁନ୍, ମୁଇଁ ଇତାକେ କଢ଼େଇ ବସେଇଦେଲି, ଆଉ ଏଥିରେ ପିଆଜ୍‌କେ ଟିକେ କିନି ସନ୍ତଲି ଦେମା। କଞ୍ଚା ପିଆଜ୍ ଦେଲେ ବି ହେସି, ବାକି ମୁଇଁ ନାଇଁ ଦିଏଁ କଞ୍ଚା ପିଆଜ୍। ତେଲ୍ ଦେଇଦେଲି କିନି, ତେଲ୍ ମୋର୍ ତ ଗରମ୍ ହେଇ ସାରିଲା ପରେ ସୋର୍ଷୋ ଦେଇ ଦଉଛେଁ। ତାପରେ ଏଇଟା ମୁଇଁ କାଟିକି ରଖିଛେଁ ପିଆଜ୍ ଆଉ କଞ୍ଚା ମିର୍ଚା। ଆପଣଙ୍କର ଅନୁସାରେ ମିର୍ଚାଟା ଦେବେ। ଆମେ ଦୁଇ ମା ପୁଅ ବେଶୀ ମିର୍ଚା ନାଇଁ ଖାଉଁ ବୋଇଲେ ମୁଇଁ ଦୁଇଟା ମିର୍ଚା କାଟିକି ଦେଇଛେଁ। ବେଶୀ ଯଦି କିଏ ରାଗ୍ ଖାଇବେ ବୋଇଲେ ପାଞ୍ଚ ଛଅଟା ମିର୍ଚା ଦେଲେ ବି ହେସି, ମିର୍ଚା ଗୁଣ୍ଡ ଦେଲେ ବି ସେଥିରେ ହେସି। ବାକି ଆମେ ମା ପୁଅ ଦୁହେଁ ରାଗ୍ ନାଇଁ ଖାଉଁ। ମୁଇଁ ସେଥିର୍ଲାଗି ଦୁଇଟା ମିର୍ଚାକେ କାଟି ଦେଇଛେଁ। ଆଉ କାହାର ସାଙ୍ଗେ ଗୁଟେ ଇଟା ମୁଇଁ କଥା ଲାଗୁଛେଁ, କିଏ ଗୁଟେ କଥା ଲାଗୁଛେ ଯେ କିନି, କାହାର ସାଙ୍ଗେ କଥା ଲାଗୁଛେ ଯେ ମୁଇଁ କଥା ଲାଗୁଛେଁ। ଆର୍ ଇଆଡ଼େ ମୋର୍ ତେଲ୍ ଦେଖୁନ୍ ଗରମ୍ ହେଇଗଲା, ଫୁଟନ୍ ବି ଫୁଟ୍ଲା। ତାପରେ ଏଥିରେ ମୁଇଁ ପିଆଜ୍ ଆଉ କଞ୍ଚା ମିର୍ଚା ଦେଇଛେଁ। ତାପରେ ଏଥିର୍ ଉପରେ ମୁଇଁ ଲୁସୁଙ୍ଗା ପତର୍ ଦେଇ ଦଉଛେଁ। ଆଉ ଇଟା ବେଶୀ ଲାଲ୍ କରି ନାଇଁ, ଟିକେ ଭାଜିଦେମି, ତାପରେ ଓହ୍ଲେଇ ଦେମି ଏଥିରେ। ଆଉ ଏ ଦେଖୁନ୍, ବିରି ଚକେଲ୍ ବି ବନେଇଥିଲେ ରାତିର୍ ପିଠଉ କିନି ପୁରା କପା ଲେଖେନ୍ ହେଇଯାଏସି। ଯଦି ବନେଇଥିବ ପୁରା ପୁରି କପା ବଲବ, ଛିଦେଲେ ପୁରା ଲପ୍ ଲପ୍ କରୁଥିବା। ଆଉ ତାପରେ ହେଲାନ ମୁଇଁ ତାୱା ଆଜକେ ବସାମି ଏତକର। ଆଉ ନିଜେ ଏକଲା ଯଦି କଥା ଲାଗୁଥିବ କିନି, ବକର୍ ବକର୍ ବେଶୀ ବେଲ୍ ହେଇ ନାଇଁ ପାରେ, କେତେବେଲେ ଟିକେ ଷ୍ଟପ୍ ବି ହେଇଯାଏସି। ଏକଲା ଯଦି ଭିଡ଼ିଓ ଏଡ଼ିଟ୍ କଲେ ତ ନିଜେ ଏକଲା କଥା ହେବାକେ ପଡ଼ଲା ବାଗିରଟା ନାଇଁ କାଁ, ଷ୍ଟପ୍ ବି କେତେବେଲେ ହେନ୍ତା ହେଇଯାଏସି। ଆଉ ମୋର୍ ପିଆଜ୍ ବି ରେଡ଼ି ହେଇ ବସଲାନ। ତାପରେ ମୁଇଁ ସୁଢ଼ା ଦେଇଦେଲେ ଆରୁ ରଖିଦେଲେ 10-15 ମିନିଟ୍ ନାଇଁ କାଁ, ବଢ଼ିଆ ହେଇଯାଏସି, ରାତିର୍ ପିଠଉର୍ ବାଗିର୍ ହେଇଯାଏସି। ଆଉ ଇ ଗ୍ୟାସ୍ଟା ମୋର୍ କାଣା ହଉଛେ କି, ୱାନ୍ ସାଇଡ଼୍, ସେ ସାଇଡ଼୍ର ଯେନ୍ଟା ଟିକେ ଯେନ୍ କମ୍ ଜଲସି, ଟିକେ ଜହ ନାଇଁ ଜଲସି, କମ୍ ଜଲ୍ଲାଟା ଟିକେ ଟିକେ ଜଲୁଛେ, ଲିଭି ଯାଉଛେ। ଫେର୍ ଲାଇଟର୍ ଦେଖାବ ବଏଲେ ନାଇଁ ଜଲି ହେକା, ମାଚିସ୍ ଯଦି ଦେଖାବ କିନି ଫେର୍ ଜଲୁଥିବା, ହେନ୍ତା ନ ହଉଛେ ମୋର୍, ଅପ୍ ଡାଉନ୍ ହଉଛେ। ଆଉ ଦେଖୁନ୍, ଭଲ୍ କରି ମୁଇଁ ମିକ୍ସ କରିଦଉଛେଁ। ଆଉ ଇଟାକେ ସୁର୍ଷୋ ତେଲ୍ରେ ହିଁ ବନା ହେସି, ବାକି ମତେ ପସନ୍ଦ ନାଇଁ ଲାଗେ ସୁର୍ଷୋ ତେଲ୍। ମୁଇଁ ଖାଲି ଗୁଟେ ହେଟା ଦଉଛେଁ ଆପଣମାନକର୍ ସାଙ୍ଗେ ଗୁଟକର୍ ସେୟାର୍ କରବାର୍ ଲାଗି, ବାକି ରିଫାଇନ୍ ତେଲ୍ରେ ମୁଇଁ ବନାମି। ଆର୍ ସୁର୍ଷୋ ତେଲ୍ ଦେଲେ କାଣା ହେସି, ତାର୍ ଫ୍ଲେଭର୍ ବଢ଼ିଆ ଆଏସି। ତ ସୁର୍ଷୋ ତେଲ୍ ଦେଇଦେଲି, ତାପରେ ମୁଇଁ ତାକେ ଯେନ୍ତା ଆମେ ନର୍ମାଲ୍ ଚକେଲ୍ ବନାସୁଁ, ସାଧାରଣ ଚକେଲ୍, ମାନେ ସବୁ ଚକେଲ୍ ଯେନ୍ତା ବନାସୁଁ, ହେନ୍ତା ଚକେଲ୍ ହିଁ ବନାମି। ତାପରେ ଏଇଟା ମୁଇଁ ଦେଖୁନ୍ ରିଫାଇନ୍ ତେଲ୍ ଦେଇଯାଉଛେଁ, ଗୁଟେ ଖାଲି ବନାମି ସୁର୍ଷୋ ତେଲ୍ରେ। ସୁର୍ଷୋ ତେଲ୍ରେ ବନାଲାଟା କିନି ମତେ ଭଲ୍ ନାଇଁ ଲାଗେ, ବାକି ଅମନ୍ ବି ନାଇଁ ଖାଏ। ଦୁଇ ମା ପୁଅ ଯେହେତୁ ଅଛୁଁ କିନି, ଦୁଇ ମା ପୁଅ ବେଲେ ବାପା ତ ନାଇଁ ଖାନ୍, ମା'କେ ଦେମି, ଗୁଡଲି, ମୁଇଁ, ଅମନ୍ ହେନ୍ତା ଅଛୁଁ। ଇଟା ଦେଖୁନ୍, ମୁଇଁ ଲାଇଟର୍ ଜାଲୁଛେଁ, କେତେବେଲେ ହେବାର୍ ନି। ଆଉ ମାଚିସ୍ ବି ଘା ଘା ଦେଖାମି, ତାପରେ ହିଁ ଜଲବା। ଇ ଚୁଲ୍ହା ସେ ଚୁଲ୍ହା, ଇ ଚୁଲ୍ହା ସେ ଚୁଲ୍ହା କରି ରାନ୍ଧି ଦଉଛେଁ। ବଏଲେ ହେଇଯିବା ଏଇଟା 8-9 ପଟ୍ ବାଗିର୍। ମା'କେ ଦୁଇ ପଟ୍, ମୁଇଁ ଦୁଇ ପଟ୍, ଅମନ୍ ଦୁଇ ପଟ୍, ଗୁଡଲି ଦୁଇ ପଟ୍, ହେନ୍ତା କରି ନ ଖାଇଦେମୁ ସମସ୍ତେ ଭାଗ୍ ବଣ୍ଟା କରିକରି। ଇଆଡ଼େ ଚୁହ୍ଲାକେ ଆନି ଆଲି, ଫେର୍ ସେଟା ଲିଭାଲି, ହେନ୍ତା ହଉଛେ। ଇ ଫାଲର୍ ଚୁହ୍ଲାଟା ହେନ୍ତା ହଉଛେ ମେନଲି। ଭଡ଼୍ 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 କରୁଛେ, ଲିଭି ଯାଉଛେ। ବାକି ଇଟା ଯେନ୍ କମ୍ ଜଲସି କିନି, ଇଥିରେ ବନାବାର୍ ଲାଗି ଭଲ୍ ଲାଗ୍ସି। କମ୍ ନିଆଁ ହଉ କି ଗ୍ୟାସ୍ ହଉ, ଭଲ୍ ନାଇଁ ହୁଏ କାଁ, କମ୍ରଟା ଟିକେ ଭଲ୍ ହେସି। ଆଉ ହେଇଗଲା ସେ ଚକେଲ୍, ସେ ଚକେଲ୍ ହେଇଗଲା। ଆର୍ ବାକି ଯେତେ ଚକେଲ୍ ଥିଲା, ମୁଇଁ ଏନ୍ତା ଏନ୍ତା କରି ଧୀରେ ଧୀରେ କରି ସବୁ ବନେଇଦେଲି। ଆଉ ଭିଡ଼ିଓ ଆଜି ଏତ୍କି ନ ମୁଇଁ ବନାମି। ଇ ଚକେଲ୍ ମେନଲି କିନି ମୁହ୍ଲା ଚକେଲ୍ ଖାଲି ମୁଇଁ ସେୟାର୍ କରମି ଆପଣମାନକର୍ ସାଙ୍ଗେ। ଆଉ ବେଲା ରନ୍ଧା ବଢ଼ା ଇଆଡ଼ୁ ସିଆଡ଼ୁ ଆର୍ କିଛି ଭିଡ଼ିଓ ମୁଇଁ ନାଇଁ କରେନ, କାଁ କରି ବଏଲେ ଛୁଆକେ ଫେର୍ ସ୍କୁଲ୍ ପଠାବାର୍ ଅଛି। ଆଉ ଶନିବାର୍ ଦିନ ହେନ୍ତା କରି ସକାଲ୍ ପଢ଼ା ନାଇଁ ହେବାର୍ ତାଲି, 10 ବଜେ ପଢ଼ା ହଉଛେ। ତ ଇଟା ସେ ଖାଇ ଖୁଆ କରି ଯିବା ସ୍କୁଲ୍, ଫେର୍ 1 ବଜେ ପଲେଇ ଆଇବା। ଫେର୍ ଲିଭଲା ମୋର୍ ଗ୍ୟାସ୍, ଫେର୍ ଜାଲ୍ମି ଏଥିରେ। ହେନ୍ତା କରି ମୁଇଁ ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ହେଇକରି ଜାଲି ଦଉଛେଁ। ଆଉ ମୁହ୍ଲା ପିଠା କେନ୍ତା ଲାଗ୍ଲା ଯେ ଆପଣମାନେ ଥରେ ଟ୍ରାଏ କରବେ ଆଉ ମତେ ବି କହେବେ, ଆଉ ମୋର୍ ରେସିପିଟା ଆଜି କେନ୍ତା ଲାଗ୍ଲା ଯେ ବତାବେ। ଇ ଜାଗାରେ ଏଣ୍ଡ କରମି। ମୋର୍ ସବୁ ଚକେଲ୍ ବନା ସରିଗଲା। ଆଉ ଚକେଲ୍ ବନା ସରିଗଲା ପରେ ଅଧା ଦେଇ ସାଇଲିନ, ଆର୍ ମୋର୍ ଭାଗଟା ଯେନ୍ଟା ଅଛେ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଦେଖୁନ୍ କେନ୍ତା ହେଇଛେ ମୋର୍ ଚକେଲ୍ଟା, ପୁରା ମସ୍ତ ହେଇଛେ ଆଉ ପୁରା କଅଁଲିଆ ଚକେଲ୍ ଲେଖେନ୍ ଲାଗୁଛେ। ଏଇଟା ମୋର୍ ଭାଗଟା ଖାଲି ଅଛି, ମୁଇଁ ସମସ୍ତଙ୍କୁ ଦେଇ ସାଇଲି। ସବୁ ଜାଗାରେ ଭିଡ଼ିଓ ଏଣ୍ଡ କରୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓରେ।